ଜୟ ମା ସମଲେଇ। ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ ଉପଲକ୍ଷେ ମୁଇଁ ସୁଧାଂଶୁ ଆପଣମାନଙ୍କୁ ହାର୍ଦ୍ଦିକ ଅଭିନନ୍ଦନ ଓ ଶୁଭେଚ୍ଛା ଜଣାଉଛେଁ। ତ ଆଏଜ୍‌କେ ଆମେ ନୂଆଖାଇ ତିହାର ଉପରେ, ତାର୍ କାଣା କେନ୍ତା କରସନ୍, କେନ୍ତା ନୂଆଖାଇରେ ନୂଆ ଚାଉଲ୍ ଦେସନ୍ ଧାନ୍‌ର, ସେଟା ମୁଇଁ ଦେଖାମି। ଆର୍ ତାର୍ ସାଙ୍ଗେ ଆମେ କେନ୍ତା ଖାଉଛୁଁ, ଆମର୍ ପରିବାରର, ଯେ ଆମର୍ ଘର୍ ସମସ୍ତେ କେନ୍ତା ଖାଉଛୁଁ, ସେଟା ଦେଖାମି। ଆର୍ ତାର୍ ସାଙ୍ଗେ ଆମର୍ ଗାଁର ବଡ଼୍ ବଡ଼୍ ଦାଦା, ଭାଇ, କକା, ବବା ଯାହା ବି ଅଛନ୍, କେନ୍ତା ସମସ୍ତେ ଛୋଟ୍‌ମାନେ ବଡ଼ମାନଙ୍କୁ କେନ୍ତା ସମସ୍ତେ ଗୋଡ଼୍ ଛିଁ ଛିଁ ଜୁହାର୍ କରୁଛନ୍, ସେଟା ମୁଇଁ ଦେଖାମି। ଆଉ ସାନ୍ ସାନ୍ ଭାଇମାନେ ତାଙ୍କର୍ କେନ୍ତା ସଂସ୍କାର ଅଛେ ଆମର୍ ଗାଁରେ, ଆମର୍ ଗାଁ ମାଟିରେ, ସେଟା ମୁଇଁ ଦେଖାମି। ତ ଚାଲୁନ୍ ଆମେ ଦେଖମା ଆଏଜ୍‌କା ପହେଲା ଆମର୍ କେନ୍ତା ହିସାବେ ନୂଆଖାଇ ଥି, ନୂଆ ଧାନ୍ ଥି କେନ୍ତା ଆମର୍ ନୂଆ ଚାଉଲ୍ ଦଉଛନ୍। ଦେଖିପାରୁଥିବେ, ଇଟା ମୋର୍ ବଡ଼ ମା, ମୋର୍ ବଡ଼ ବାପାକେ ଇଟା ଚାଉଲ୍ ସାଙ୍ଗେ ଗୁର୍ ଲାଗିଛେ, ସେଟା ଇଟା ଦଉଛନ୍। ଆଉ ଏଛେନ୍ ମୋର୍ ବାପାକେ ଇଟା ଦଉଛନ୍। ଆଉ ଇଟା ମୋର୍ ଭାଇ ଗୁଟେ, ତାଙ୍କେ ଲାଗିକିରି ମୋର୍ ରବୀନ୍ ଦାଦା ଅଛେ। ତାପରେ ଦେଖିପାରୁଥିବେ, ଇଟା ମୋର୍ ଦାଦାମାନେ ଅଛନ୍, ତାପରେ ମୋର୍ ବୋହୂ ଅଛନ୍, ଆମର୍ ନୁନି ଅଛେ, ସାନ୍ ନୁନି, ତାପରେ ମୋର୍ କାକାମାନେ ଅଛନ୍, ତାପରେ ମୋର୍ ମା ମାନେ ଅଛନ୍, ସେ ସାଇଡ୍‌କେ ଦେଖୁଥିବେ। ଆଉ କେତେ ସୁନ୍ଦର ଭାବରେ ସମସ୍ତଙ୍କୁ ନୂଆ ଚାଉଲ୍, ଇଟା ହଉଛେ ଆମର୍ ତିହାର୍, ନୂଆଖାଇ ତିହାର୍ ଇଟା ଏ। ଦେଖିପାରୁଥିବେ, ଇଟା ଆମର୍ ରବୀନ୍ ଦାଦା, କେନ୍ ହିସାବେ ସବୁ ପଡ଼ିଛେ। ଇଟା ବିରିୟାନୀଟା, ଇ ସାଇଡ୍ ଆମର୍ ବିରିୟାନୀ ଅଛେ, ଆଉ ସାଦା ଭାତ ବି ଅଛେ, ଆଉ କେତେ ସାରା ମାନେ ଶାଗ୍ ଅଛେ ଦେଖୁଥିବ। ଆଉ ଇଟା ଦେଖୁଥିବେ, ଇଟା ଆମର୍ ମସରୁମ୍, ସିଆଡ଼େ ଆମର୍ ମୁନଗା ତରକାରୀ ଅଛେ, ଖିରି ଅଛେ, ବାଇଗଣ ଅଛେ, ଇଆଡ଼େ ଟମାଟର ଅଛେ, ଆଉ ସଲାଡ୍ ଅଛେ। ତ ଇଟା ସେଇ ପାଲକେ, ଆଉ ହେନ୍ତେ ଦେଖୁଥିମା ଆମେ ସବୁ ପ୍ରକାର। ଆଉ ମତେ କାଣା ଦେଇଛନ୍ ଟିକେ ଦେଖୁନ୍, ଇଟା ମୋର୍ ଜାଗା। ଦେଖୁଥିବେ, ଇଟା ପୁରା ମୋରଟା ସବୁଥିରୁ ଜହ କରି ବଢ଼ିଆ ସଜାଲା ହେଇଛେ। ଦେଖୁଥିବେ, କମ୍ ବଢ଼ିଆ ସଜାଲା ହେଇଛେ। ହେଁ? ଦେଖ, ମତେ ଦେଖୁନ୍, ମାନେ ପୁରା ଅଲଗ ସେ ଦେଇଛନ୍ ଗୁଟେ ଦନାଟାକେ ସବୁ। ଆଉ ଇଟା ଆମର୍ ଟିକେ ନୁନି, ଟିକେ ନୁନି ଖାଉଛେ, ହସି ପକାଲା ନା, ଟିକେ ନୁନି ଭିଡିଓରେ ଆସିଗଲା, ହେଲା। ବୋଇଲେ ଇଫାଲେ ମୋର୍ କାକାମାନେ ଅଛନ୍, ସେଟା ବାପା, କାକାମାନେ, ଆଉ ବଡ଼ ବାପାକେ ଦେଖମା ଯାଉଁ, ବଡ଼ ବାପା କେନ୍ତା ଖାଉଛନ୍ ଦେଖମା ଯାଉଁ। ତ ବଡ଼ ବାପା ଦେଖ କେନ୍ତା ଖାଉଛନ୍ ଇଟା ଇ ସାଇଡ୍‌ରେ, ତାଙ୍କରଟା ଟେବୁଲରେ ଖାଉଛନ୍ ଇଟା। ତାଙ୍କର ତ ଜାଗା ନାନ ରଖବାର୍ କି, କେତେ ସାରା ହେଇଛେ, ଦେଖୁଥିବ, କେତେ ଆଇଟମ୍ ଦେଖୁଛ, ହେଁ? ସାନ୍ ଭାଇମାନେ କେନ୍ତା ଗୋଡ଼୍ ଛିଁ ଛିଁ ଜୁହାର୍ କରୁଛନ୍, ସେଟା ଦେଖୁନ୍। ବହୁତ୍ ଭଲ୍ ଲାଗୁଛେ। ଆମର୍ ଗାଁ ଥି ଇ ପରମ୍ପରା, ଇ ନୂଆଖାଇ ତିହାର୍ ଥି ଯେ ଯେନ ବି ଥିସି, ଆମର୍ ଗାଁକେ ଆସୁଛନ୍, ଆର୍ ସମସ୍ତେ ଆଏଜ୍‌ର ଦିନେ ସଭେ ସମକୁ ଦେଖି ପାରୁଛନ୍। କେତେ ଭଲ୍ ଲାଗୁଛେ, ଦେଖି ପାରୁଥିବେ। ଇଟା ଆମର୍ କକା, ବବା ମାନେ ସମସ୍ତେ, ଦାଦା, ଭାଇ ସମସ୍ତେ ସମସ୍ତଙ୍କୁ ଜୁହାର୍ କରୁଛନ୍, ତାଙ୍କର୍ନୁ ବଡ଼ମାନଙ୍କୁ। ଇଟା ହଉଛେ ଆମର୍ ମାଟି, ଆମର୍ ଜନ୍ମଭୂମି, ଯେନ୍ ପରମ୍ପରା ଅଛେ ନୂଆଖାଇ ତିହାର୍‌ଟା, ଇଟା ଆମର୍ ସବୁଥିରୁ ବଡ଼୍ ତିହାର୍ ଏ। ଯେ ଯେନ ବି ଥିଲେ, ଯେତେ ଦୁରିଆନ ବି ଥିଲେ, ଆଏଜ୍‌ର ଦିନେ ଦିନକର୍ ଲାଗି ହେଲେ ଆମର୍ ଗାଁ ମାଟିକେ ଆଏସି। ଆର୍ ସଭେ ସମକୁ ଦେଖି ପାରସନ୍। ବହୁତ୍ ଖୁସି ଲାଗୁଛେ କି ମୁଇଁ ମୁହୁଦି ଗାଁର ଛୁଆ ଏ ବୋଲି। ବହୁତ୍ ଗର୍ବ ଲାଗୁଛେ ମୁଇଁ ମୁହୁଦି ଗାଁର ଛୁଆ ଏ ବୋଲି। ଯଦି ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ସାଙ୍ଗେ କମେଣ୍ଟ କରୁନ୍ ଆର୍ ନୋଟିଫିକେସନ୍‌ର ଘଣ୍ଟି ଅନ୍ କରୁନ୍। ଆର୍ ଯଦି ଆପଣ ଏଛେନ୍ ତକ୍ ବି ଯଦି ସବସ୍କ୍ରାଇବ୍ ନିହେ ମାରନ୍ ବେଲେ ସାଙ୍ଗେ ସାଙ୍ଗ୍ ସବସ୍କ୍ରାଇବ୍ ମାରୁନ୍।